ତ ନମସ୍କାର ସାଙ୍ଗମାନେ, ୱେଲକମ୍ କରୁଛେଁ RDS ଗୋଟ୍ ଫାର୍ମିଂର ଗୁଟେ ନୂଆ ବ୍ଲଗ୍ ଥି। ତ ଆଜକା ଇଟା ଡୁଲି ଆଡ଼େ ଚରେଇ ନି ନେଇକିରା ମୁଇଁ ଇଟା ଏଖେନ୍ ଜଙ୍ଗଲ ଆଡ଼େ ଆନିଛେଁ। ଏଦି ଏଖେନ୍ 9 ବଜିଛେ, 9 ନୁ 12 ବଜେ ତକ୍ ଜଙ୍ଗଲି ଚରାବି ଆଉ ହେଦିନ ଫେର୍ ସେ ଡୁଲି ଆଡ଼କେ ନେଇକିରା ଡୁଲି ଆଡ଼େ ଛାଡ଼ିଦେବି ଯେ ହେଦି 2 ଘଣ୍ଟା ଚରବେ ଛେଲ୍ ମାନେ ଆଉ 2 ବଜେ ନେଇକିରା ଘରେ ବାନ୍ଧିଦେବି। ଆମେ ଜଙ୍ଗଲର ଇଟା ଷ୍ଟାର୍ଟିଂକେ ଇଟା ପହଞ୍ଚି ଯାଇଛୁଁ ଆଉ ଇଟା ଛେଲ୍ ମାନେ ଆମର୍ ପତର୍, ଡାଲ୍ ପତର୍ ଖାଇବାର୍ କେ ଷ୍ଟାର୍ଟ ବି କରିଦେଲେନ। ଆଉ ଇଦି ଗାଏ ଗୋଟ୍ ବି ଆନିଛନ୍ ବେଲେ ଜଙ୍ଗଲ ଦି ଚରାମୁ କହୁଛନ୍ କି କେନ୍ତା ବେଲେ ଦେଖୁନ୍ କେନ୍ତା କରୁଛନ୍ ଯେ। ହେଲେ ଇ ଛେଲ୍ ମାନେ ଡରସନ୍ କିନି ବଲଦ୍ ମାନକେ, ହେଲେ ବତି ବୁଲବେ, ଚରନ୍ତ୍ ନି। ହେଲେ ଆମର୍ ଚାର୍ ପଟ୍ ଛେଲ୍ ଥି ଇ ମାଇର ଛୁଆଟା ଇଟା, ଆଉ ଏଖେନ୍ ବି ଗୁରସ୍ ଖାଉଛେ ନ। ଆଉ ଇଟା ମାଇ ତ ଏନ୍ତା ପୁରା କହି ନି ପାରୁଁ ଯେ, ଇଟା ପହିଲ୍ ବେତରଟେ ଦେଖି ପାରବେ ଟିକେ। ଇଟାକେ ଦେଖୁନ୍ ଦୁଇ ବେତରଟାକେ ଆଉ ଇଟାକେ ବେତର ଦେଖୁନ୍। ଇଟା ଟିକେ ହାଇବ୍ରିଡ୍ ଟାଇପର ଆଏ ଆଉ ପହିଲ୍ ବେତ୍ ଥିନ ଦୁଇଟା ଛୁଆ ଦେଇଥିଲା ଇଟା। ଆଉ ସେ 7-8 ମାସେ ଦୁଇଥର ଦେଇଦେଲାନ, ଦୁଇଥର ଛୁଆ ଦେଇଦେଲା। ପହିଲ୍ ଥର ବୁକାଟେ ଦେଇଥିଲା ଆଉ ଇଟା 15 ଦିନ କେତେ ହଉଛେ, ଆଉ ଗୁଟେ ପେଠି ଛୁଆ ଜନ୍ମିଛେ। ଇଟା ଖାଉଛନ୍ ପେଟ୍ ଗିରା ଦେଖି ପାରୁନ୍, ପେଟ୍ ଗିରା ହେନ୍ତା କିଛି ଖାସ୍ ଭରି ନି, ଦେଖୁଥିବେ। ଇତାର୍ ପେଟ୍ଟା ତ ଏକ ଦୁଇ ଜାନ ଏନ୍ତା ସେ। ଟିକେ ମେଡିସିନ୍ ଦେଇଥିଲେ କିନି ବେଲେ ତାର୍ ପେଟ୍ଟା କିନି ତାର୍ ୱେଟ୍ ଟିକେ ଗେନ୍ ହେଇଯାଇଛେ, ଟିକେ ତାର୍ ଓଜନ ବଢ଼ିଛେ ବେଲେ ହେନ୍ତା ଦିଶୁଛେ। ଇ ଗଛ୍ ଉପରେ ଏଖେନ୍ ଥପାଲ୍ ହଜୁଡ଼େ ଦିଶିଛେ ଯେ, ଏରାକେ ଖୁଏଇ ଦେଲେ ହେବା ଏଟାକେ ବୁଲମେଇକିରା। ଏଟା ଥପାଲ୍ ହଜୁଡ଼େ ଏଟା ଘିଚି ଦେଇଛେଁ ତଲକେ ଇ ଗଛ୍ର ହେଲେ। ଏଟା ଦେଖୁଥିବ, ଖାଉଛନ୍ ଏଟା ଦେଖ। 11 ବଜି ଆଏଲାନ ଆଉ ଏଖେନ୍ ଇଗରାକେ ଇନର୍ ଟିକେ ଠିକ୍ ଠାକ୍ ପେଟ୍ ଭରିଛେ ଆଉ ଇଗରାକେ ଏଖେନ୍ ନେବି ଆଉ ଡୁଲି ନେ ଛାଡ଼ବି ଯେ ପାଏର୍ ଥି ଘାସ୍ ଖାଏବେ। ହେଲେ ଆଉ ଟିକେ ପେଟ୍ ଭରବା, 2 ବଜକେ ପୁରା ଫୁଲ୍ ପୁରା ହେଇଯିବା ପେଟ୍ ଆଉ ଇଗରାକେ ହେନେ ଚରାବି। ସେ ପହେଲେ ଯେନ୍ ଜଙ୍ଗଲ ମୁଡ଼େ ଯେନ୍ ଅଛେ କିନି ଡୁଲି, ଏଖେନ୍ ଇନେ ଇଗରାକେ ଧାତୁଂ ଯୁଡ଼େ ମିଲିଗଲା ଯେ ଧାତୁଂ ଗିରା ଖାଉଛନ୍। ଏଟା ପାଏନ୍ ଯାଉଛେ ଏଟା। ଆଉ ଏଟା ଧାତୁଂ ଗିରା ଏଟା ଖାଉଛନ୍ ଏଖେନ୍। ଆଦେ ଏନ୍ତା ଘାସ୍ କରୁଥିଲେ, ଇଗରାକେ ଏଖେନ୍ ହେନେ ଗଲେ ଖାଏବେ ଏନ୍ତାଟା। ଦେଖ କେନ୍ତା ଖାଉଛେ। ହେଲେ ପେଟ୍ ଭରବା। ତ ଯିସୁଁ ତନେ ଡୁଲି ନିକେ ଆଉ ହେନେ ଫେର୍ କ୍ଲିପ୍ ରେକର୍ଡ କରବି। ତ ଘଣ୍ଟେ କେତେ ଇଆଡ଼େ ସିଆଡ଼େ ଚରାବାର୍ ବାଦ୍ ପେଟ୍ ଦେଖି ପାରବେ ଆଦେ ଇତାର୍ ଏତ୍କି ପେଟ୍ ଭରିଛେ ଆଉ ଇତାର୍ ଏତେ ଭରିଛେ ଆଉ ଇତାର୍ ବି ଟିକେ ରଛେ ବାହାରିଛେ ଆଉ ହେତାର୍ ବି ଟିକେ ରଛେ, ପେଟ୍ ବାହାରି ଯାଇଛେ ନ ସବକରର୍। ଛେଲ୍ ମନକେ ଏଖେନ୍ ଚରାବାର୍ ଡୁଲି ଭିତରେ ତ ଉତରେଇ ଦେଇଛେଁ। ଏଦି ଦୁଇ ପଟ୍ ଅଛନ୍ ଆଉ ଏଦି ଦୁଇ ପଟ୍ ଚରୁଛନ୍। ହେଲେ ଚରତେ ଚରତେ ଇଗରାକେ ଚରବେ ଆଉ ଚର୍ ଚରା କରି ଏନ୍ତା କରି ହେ ଆଡ଼େ ଏତେ ବାହାରବେ ଆଉ ହେ ମନ୍ଦିର୍ ଆଡ଼କେ ଆହାନିକେ ନେବି ଯେ ହେନେ ଚରବେ ଟିକେ ବେଲ୍ ଆଉ ହେ ଆଣକିରି ହେଦି ଭାଗମୁ। ତ ଚରୁତ୍। କେ ହିଆଡ଼େ ଚରାବାର୍ ବାଦ୍ ଇଆଡ଼େ ଖେଦି ଦେଇଛେଁ ଯେ, ସେହେଟେ ଦେଖି ପାରୁଥିବେ, ହାନେ ଚରୁଛନ୍ ଛେଲ୍ ମାନେ। ହେଲେ ଇଟା ମୋର୍ ପହିଲ୍ ପହିଲ୍ ଇଟା ବ୍ଲଗ୍ ଭିଡ଼ିଓ ବନଉଛେଁ। ମୋର୍ ଜୀବନ୍ ଥି କେଭେ ବ୍ଲଗ୍ ଭିଡ଼ିଓ ବନାବି କହିକରା ହିଁ ନି ଭାବିଥାଇ। ବେଲେ ଚାହେଁବେ ହେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ଲାଇକ୍ କରିକରା ଗୁଟେ ନୁକୋ କମେଣ୍ଟ ଗୁଟେ କରିଦେବେ। ଆଉ ପଛେ ମାସେ 2 ମାସ୍ ବାଦ୍ ଡେଲି ବ୍ଲଗ୍ ବନାଲେ ଟିକେ ପ୍ରାକ୍ଟିସ୍ ହେଇଯିବା। ଆଉ ଇ କହେବାର୍ ଟିକେ କିନି ଟିକେ ଲାଜ୍ ଲାଜ୍ ବି ଲାଗ୍ସି, ହେଲେ ହେଟା ହିଁ ଟିକେ କମ୍ବା। ହେଲେ ଚରୁଥାଉଁ ଦି ଛେଲ୍ ମାନେ। ଆଉ ଠିକ୍ ଏଖେନ୍ ଟାଇମ୍ ହେଇଛେ 12:42 ହେଇଛେ, ହେଲେ 2 ବଜେ ଛେଲ୍ ମାନକେ ନେମା। ତ 2 ବଜିଗଲାନ ଆଉ ଏମାନର୍ ପେଟ୍ ବି ଭରି ଯାଇଛେ ପୁରା। ଆଉ ଏମନକେ ଏଖେନ୍ ନେଇକିରା ସିଧା ଘରେ ବାନ୍ଧିଦେବି, ଆଉ କାଲ୍‌କା ଫେର୍ ଢିଲବି। ତ ଭିଡ଼ିଓ କାଲ୍ ଫେର୍ ସେମ୍ 8 ବଜେ ନ ଅପଲୋଡ଼ କରବି। ତ ଅପଲୋଡ଼ କରଲେ ଜରୁର ଦେଖବେ। Thanks for watching.